ସବୁ ମାନେ 2000 ଉପରେ ଯେତେ ବି ଡ୍ରେସ୍ ପିସ୍ ଅଛେ, ସେନୁ ସବୁଥିରେ 100 ଲେସ୍ ଅଛେ। ଏଇଟା ହେଲା ନ୍ୟୁ ଇୟର, ମାନେ ନ୍ୟୁ ଇୟର ସ୍ପେସିଆଲ ଡିସକାଉଣ୍ଟ। ଜୁହାର, ଜୟ ମା ସମଲେଇ। ସବୁ ୟୁଟ୍ୟୁବ ଚ୍ୟାନେଲର ଦର୍ଶକ ବନ୍ଧୁ ମାନଙ୍କୁ ଆମ ନିଶିତା ହ୍ୟାଣ୍ଡଲୁମ୍ ଚ୍ୟାନେଲକେ ବହୁତ ବହୁତ ସ୍ୱାଗତ। ଆଜି ଦେଖମା, ବହୁତ ସାରା ଡ୍ରେସ୍ ପିସ୍ ମାନେ ନୂଆ ନୂଆ କଲେକ୍ସନ ଆସିଯାଇଛେ। ନ୍ୟୁ ଇୟର ସ୍ପେସିଆଲ ଲାଗି ସବୁ କଲେକ୍ସନ ମାନେ ଆସିଯାଇଛେ। ଚାଲୁନ୍ ଦେଖମା। 1550ରୁ ନେଇକରି 4000, 5000 ତକ୍ କଲେକ୍ସନ ମାନେ ଅଛେ। ମୁଇଁ ଲୋକେସନଟା ଜଣେଇ ଦେବାର ଚାହୁଁଛେ, ଯେନ୍ ମାନେ ବି ଘରକେ ଭିଜିଟ କରବାର ଚାହୁଁଛନ୍, ସମ୍ବଲପୁର ଆସିକିନା କ୍ଷେତରାଜପୁରକେ ଆସିଯିବେ। କ୍ଷେତରାଜପୁରନୁ ମାନେ ଅଗ୍ରସେନ ଭବନ ଅଛେ, ଅଗ୍ରସେନ ଭବନ ସାଇଡରେ ସେଣ୍ଟ୍ରାଲ ବ୍ୟାଙ୍କ ଗଲି ଅଛେ। ସେ ଗଲି ଭିତରେ ଲାଷ୍ଟ ଘରରେ ଆମର ବିଲ୍ଡିଂ, ମାନେ ଆମର ଘର ଉପରେ ବ୍ୟାନର ବି ଲାଗିଛେ, ଗେଟ ବାଟେ ବି ବ୍ୟାନର ଲାଗିଛେ, ଆପଣ ଆରାମ ସେ ଭିଜିଟ କରି ପାରବେ। ଆଉ ଅନଲାଇନରେ ବି, ଆମର ଅନଲାଇନ ବି ଯାଏସି, ତ ଅନଲାଇନ ଯଦି ଯିଏ ନେବାର ଚାହୁଁଛନ୍, ତ ସେଇ ଯେନ୍ ଭିଡିଓ ଦେଖୁଛନ୍, ସେନୁ ସ୍କ୍ରିନଶଟ ମାରବେ। ସ୍କ୍ରିନଶଟ ମାରିକି ଆମର ତିନିଟା ନମ୍ବର ଶୋ କରୁଛେ, ସେ ନମ୍ବରରେ, ଯେନ୍ ବି ନମ୍ବରରେ ଆପଣ ମାନେ ଫଟୋଟା ପଠେଇଦେବେ, ଆଉ ସେ ଆପଣ ପେମେଣ୍ଟଟା କରିଦେବେ। ଅନଲାଇନ ପେମେଣ୍ଟ ହେସି, ପେମେଣ୍ଟ କରିଦେବେ, ଆଡ୍ରେସ ଦେଇଦେବେ, ଆମେ ଆପଣଙ୍କ ନିକେ ପଠେଇଦେମୁ। ଆସୁନ୍ ଦେଖମା, 1550ରୁ କାଣା କାଣା କଲେକ୍ସନ ରହୁଛେ। ଏଇଟା ଦେଖୁନ୍, ଆସିଯିବା 1550, ଏମ୍ବ୍ରଏଡରୀର ଯେନ୍ଟା ମାନେ ଆଇସି। ଏଇଟା ହେଲା ଆପଣଙ୍କର ଗାଉନ କପଡ଼ାଟା, ଯେନ୍ଟା କି ଉପରର କପଡ଼ା ଆସବା, ହେଲା। ଆଉ ଏଇଟା ଆସିଯିବା ପ୍ୟାଣ୍ଟ କପଡ଼ା, ରେଡ କଲରରେ ଅଛେ ପ୍ୟାଣ୍ଟ କପଡ଼ା ଏଇଟା। ଆଉ ଏଇଟା ଦୁପଟ୍ଟା ଆସିଯିବା। ଦୁପଟ୍ଟା ବି ପୁରା ଏମ୍ବ୍ରଏଡରୀ କାମରେ ହେଇଛେ। ଦେଖୁନ୍ କେତେ ବଢିଆ, ପୁରା ବାରିକ କାମ ହେଇଛେ ଆଉ କେତେ ସୁନ୍ଦର କାମ ହେଇଛେ ଦେଖୁନ୍। ଏଇଟା ଆସିଯିବା 1550ରେ, ଏଟାର ବ୍ଲାକ୍ କଲର ଅଛେ, ଏଇଟା ଗୁଟେ ଅଛେ ରେଡ କଲରରେ ଆସିଯିବା, ଦେଖୁନ୍। ଆଉ ଏଇଟା ତାର ପ୍ୟାଣ୍ଟ ଆସିଯିବା। ଆଉ ଏଇଟା ଦେଖୁନ୍, ଡଲ୍ କାମରେ ହେଇଛେ ତାର ଦୁପଟ୍ଟା। ଦେଖୁନ୍ କେତେ ବଢିଆ ଡଲ୍ ଡଲରେ ହେଇଛେ। ଏଇଟା ଆସିଯିବା ରେଡ କଲରରେ। ଆଉ ଏଇଟା ଯେନ୍ଟା ଆମର ସ୍କୁଲ ୟୁନିଫର୍ମ ବି କୁହାଯାଇ ପାରେ ଏଟାକେ, ସ୍କୁଲ ୟୁନିଫର୍ମ ହିଁ ଆଏ ଏଇଟା। ଦେଖୁନ୍, ଏଇଟା ବି ଡଲ୍ ଡଲ୍ ହେଇଛେ, ତାର ଗାଉନରେ ବି ଡଲ୍ ଅଛେ। ଏଇଟା ପ୍ୟାଣ୍ଟ ଆସିଯିବା ମେରୁନ କଲରରେ। ଆଉ ଏଇଟା ମେରୁନ କଲରରେ ଦୁପଟ୍ଟା ଆସିଯିବା, ଦୁପଟ୍ଟାରେ ବି ଡଲ୍ କାମ ହେଇଛେ ଦେଖୁନ୍, ହେଲା। ଆଉ ଗୁଟେ ଆସିଯିବା ଅରେଞ୍ଜ କଲରରେ ଗୁଟେ ଅଛେ, ଅରେଞ୍ଜ ଆଉ ବ୍ଲାକ୍ କଲରରେ। ଇ ଅରେଞ୍ଜ କଲର ବି ଦେଖୁନ୍, ଡଲ୍ କାମ ହେଇଛେ, କେତେ ସୁନ୍ଦର। ସବୁ ଏମ୍ବ୍ରଏଡରୀ କାମରେ ଆସିଯିବା 1550 ବାଲା। ଦେଖୁନ୍, ଏଇଟା ତାର ପ୍ୟାଣ୍ଟ ଆସିଯିବା। ଦୁପଟ୍ଟା ବି ଦେଖୁନ୍, ଡଲ୍ କାମ ହେଇଛେ, ଅରେଞ୍ଜ କଲର ସୂତାରେ ଡଲ୍ କାମ ହେଇଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ଗ୍ରୀନ କଲର ବି ଆସିଯିବା। ଏଇଟା ଗୁଟେ ବଟଲ ଗ୍ରୀନ ଅଛେ। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଡବଲ କଲରରେ ଅଛେ। ଦେଖୁନ୍, ମାନେ ବର୍ଡରଟା, ଏଇଟା ଟିକେ ବର୍ଡର ରହେବା, ଯେନ୍ଟା କି ମାନେ ଏଇଟା ବର୍ଡରଟା ରହେବା, ତଲକେ ପଡବା, ଆଉ ଏଇଟା ବଡିଟା ରହେବା ଦୁପଟ୍ଟାର। ଆଉ ଏଇଟା ଗୁଟେ ବଟଲ ଗ୍ରୀନରେ ଅଛେ, ଫୁଲ କାମରେ ଅଛେ। ଏଇଟା ଦେଖୁନ୍, ଏଇଟା ଆପଣଙ୍କର ଗାଉନ କପଡ଼ା ଆସିଯିବା, ଆଉ ଏଇଟା ପ୍ୟାଣ୍ଟ କପଡ଼ା ଆସିଯିବା, ହେଲା। ଏତ୍କି ଆମର ତ କଲେକ୍ସନ ମାନେ ଅଛେ ବହୁତ ସାରା। ଦେଖୁନ୍, ଏଇଟା ସବୁ 1500। ଏଇଟା ଗୁଟେ ଦେଖୁନ୍, 750ରେ ଆସିଯିବା। ଏଇଟା ହେଲା ଆପଣଙ୍କର ଗାଉନ କପଡ଼ାଟା, ଆଉ ଏଇଟା ପ୍ୟାଣ୍ଟ କପଡ଼ା ଆସବା। ଏଇଟା ପ୍ୟାଣ୍ଟ ଆଉ ଦୁପଟ୍ଟା ଇନୁ ଦୁଇଟା ଅଛେ। ଏଇଟା ଦୁପଟ୍ଟା ଆସବା, ଆଉ ଭିତରେ ଏନ୍ତି ଟାଇପର ପ୍ୟାଣ୍ଟ କପଡ଼ା ବି ଆସିଯିବା। ଇତାର କଲର ମାନେ ବି ଅଛେ। ଦେଖୁନ୍, ଏଇଟା ଗୁଟେ ଆସିଯିବା, ଏଇଟା ବି ସେଇ 750 ଆସବା। ଏଇଟା ଗ୍ରୀନ କଲରରେ ଲାଇଟ ଗ୍ରୀନ ପ୍ୟାଣ୍ଟ କପଡ଼ା ଅଛେ। ଏଇଟା 800 ଆସବା। ଦେଖୁନ୍, ଗ୍ରେରେ ଅଛେ ଗୁଟେ, ଗ୍ରେ କଲରରେ ମଠା କଲର ପ୍ୟାଣ୍ଟ କପଡ଼ା ଆସିଯିବା, ପ୍ୟାଣ୍ଟ ଆଉ ଦୁପଟ୍ଟା ମଠା କଲର ଆସିଯିବା। ଇ ସବୁ କଲେକ୍ସନ ମାନେ ତ ଅଛେ, ଏଇଟା ମାନେ ଆସିଯିବା କଲେକ୍ସନ ମାନେ। ତାପରେ 2000 ଦେଖୁନ୍, 2000 ଦେଖୁନ୍, ଏଇଟା ମାନେ ଆସିଯିବା, ଏନ୍ତେ ଟାଇପରେ ଆସିଯିବା 2000ରେ ଏଇଟା ମାନେ। ଏଥିରେ ବ୍ଲୁ କଲରରେ ସ୍କାଏ ବ୍ଲୁ ଦୁପଟ୍ଟା ଅଛେ, ଆଉ ଏଇଟା ପ୍ୟାଣ୍ଟ ଅଛେ। ଏଇଟା ଆସିଯିବା ଏଇଟା। ଆପଣ ଦେଖିଲେ 1550 ବାଲା, 2000 ବାଲା, 750, 800, ଏଟା ମାନେ ତ ସବୁ ଅଛେ। ତାପରେ ଚାଲୁନ୍ ଦେଖମା ଟିକେ ହାଇ ରେଞ୍ଜରେ, ଯେନ୍ଟା କି 2700ରୁ ଷ୍ଟାର୍ଟିଂ ହେଇଯାଉଛେ, ହେଲା। ଏଇଟା ଦେଖୁନ୍, କଫି କଲରରେ ଅଛେ। ଏଟାର ଗାଉନ କପଡ଼ାଟା ଏଇଟା ଆସବା, ଆଉ ଏଇଟା ଦୁପଟ୍ଟା ଆସବା କଫିରେ ମଠା କଲରର, ଏଇଟା ପ୍ୟାଣ୍ଟ ଆସିଯିବା। ମାତ୍ର 2700 ଟଙ୍କା ପଡବା ଏଇଟା, ହେଲା। ଇତାର ଗୁଟେ ରାମା ଗ୍ରୀନ କଲର ଆସିଯିବା। ଦେଖୁନ୍, ଏଇଟା ରାମା ଗ୍ରୀନରେ ବ୍ଲାକ୍ ଅଛେ, ବର୍ଡର ରାମା ଗ୍ରୀନ ଆସବା, ବଡିଟା ବ୍ଲାକ୍ ଆସବା ଦୁପଟ୍ଟାରେ, ଆଉ ଏଇଟା ହେଲା ଗାଉନ କପଡ଼ାଟା, ଦେଖୁନ୍। ତାପରେ ଏଇଟା ରହେଲା ବ୍ଲାକ୍ କଲରରେ ୟେଲୋ କଲର କମ୍ବିନେସନରେ ଅଛେ। ଏଇଟା ଦୁପଟ୍ଟା, ପ୍ୟାଣ୍ଟ ୟେଲୋ କଲର ଅଛେ, ଇଟା ଗାଉନ ଆସିଯିବା। ଇ ସବୁ ହେଲା 2700 ର। ତାପରେ ଟିକେ ଦେଖମା 2800, ଏଟା ମାନେ ସବୁ 2800 ଅଛେ। ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛେ ଏଟା। ଏଟା ଦୁପଟ୍ଟା ଆସିଯିବା ୟେଲୋ ଆଉ ମେରୁନ, ୟେଲୋ ଆଉ ରେଡ୍ ରେ। ଆଉ ଏଟା ଆସିଯିବା ଗାଉନ କପଡ଼ା। ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛେ। ଆଉ ଏଟା ପ୍ୟାଣ୍ଟ କପଡ଼ା ଆସିଯିବା। ଏଟା ଗୁଟେ ଦେଖୁନ୍, ଏଟା ବି 2800 ରେ ଆସବା। ଏଟା ମାନେ ଗଛ ଡିଜାଇନ ଟାଇପ ରେ ଅଛେ ଏତାର ପ୍ୟାଟର୍ନ ଟା। ଏଟା 2800 ଆସବା। ଏଟାର ଦୁପଟ୍ଟା ଅଛେ ରେଡ୍ କଲର ରେ ସୁମତି କଲର, ଯେନ୍ଟା କି ଏଥିରେ କମ୍ବିନେସନ ଅଛେ। ଆଉ ତାର ପ୍ୟାଣ୍ଟ ଟା ଆସିଯିବା ରେଡ୍ କଲର। ହେଲା, ଏତାର ଗାଉନ କପଡ଼ାଟା ଦେଖୁନ୍, ପ୍ୟାଟର୍ନ ଟା। ତାପରେ ଆଉ ଗୁଟେ ଆସବା ଟେରାକୋଟା ଡିଜାଇନ ରେ, ଏଟା ବି 2800 ହିଁ ଆସିଯିବା। ଫୁଲ ଫୁଲ ଅଛେ, ଟେରାକୋଟା ଡିଜାଇନ ଅଛେ ଏଟା। ଦେଖୁନ୍ ତାର ଗାଉନ ପ୍ୟାଟର୍ନ ଟା, ଏଟା ବି 2800 ପଡବା। ଏଟା ପ୍ୟାଣ୍ଟ କପଡ଼ା ଆସିଯିବା, ଏଟା ଦୁପଟ୍ଟା ଆସିଯିବା। ଦୁପଟ୍ଟା ଯେନ୍ଟା ଅଛେ ଆପଣଙ୍କର ମେହେନ୍ଦି ରେ, ମାନେ ୟେଲୋ ରେ ମେହେନ୍ଦି ଅଛେ, ମେହେନ୍ଦି ବର୍ଡର ଆସିଯିବା, ଚଉଡ଼ା ବର୍ଡର ର ଦୁପଟ୍ଟା ଅଛେ ଏଟା ମାନେ ସବୁ। ଏଟା ବି ଗୁଟେ 2800 ରେ ଆସିଯିବା। ଏଟା ଗୁଟେ ମେରୁନ କଲର, ମାନେ କଫି କଲର ରେ ଅଛେ, ପ୍ୟାଣ୍ଟ ୟେଲୋ କଲର ଆସିଯିବା, ଦୁପଟ୍ଟା ମେରୁନ ୟେଲୋ ଅଛେ। ଦେଖୁନ୍ ଦୁପଟ୍ଟା, ଏଟା ସବୁ ଚଉଡ଼ା ବର୍ଡର ଦୁପଟ୍ଟା ମାନେ ଅଛେ, ପ୍ରାୟ ଚଉଡ଼ା ବର୍ଡର ଦୁପଟ୍ଟା ମାନେ, ଡିଜାଇନ ଦୁପଟ୍ଟା ମାନେ ଦେଇଛେ। ଏଟା ଗୁଟେ 2800 ଅଫିସିଆଲ କଲର ରେ ଆସବା। ଏଟା ଗୁଟେ ଲାଇଟ କଲର ରେ ଅଛେ, ଅଫିସିଆଲ କଲର, ଯେନ୍ଟା ଆପଣ ଅଫିସ ପତର ଯାଉଛନ୍ ବେଲେ ପିନ୍ଧି କରି ଯାଇ ପାରବେ। ଏଟା ଲାଇଟ କଲର ରେ ଅଛେ, ଏତାର ପ୍ୟାଣ୍ଟ ଅଛେ ରେଡ୍ କଲର, ଏତାର ଦୁପଟ୍ଟା ଅଛେ ରେଡ୍ ରେ ଲାଇଟ କଲର ଡିଜାଇନ ଅଛେ। ଦେଖୁନ୍ ତାର ଦୁପଟ୍ଟା ଡିଜାଇନ ଦେଖୁନ୍, ଚଉଡ଼ା ବର୍ଡର ରେ ହେଇଛେ। ଦେଖୁନ୍ ଦୁପଟ୍ଟା ଡିଜାଇନ ଅଛେ, ପାନ ପତର ଡିଜାଇନ ରେ ଅଛେ, ହାର୍ଟ ଡିଜାଇନ ରେ। ଏଟା ଗୁଟେ ସେଇ ଟେରାକୋଟା ଡିଜାଇନ ରେ ଅଛେ, ଏଟା ବି ସେଇ 2800 ପଡବା। ଦେଖୁନ୍, ଏତାର ପ୍ୟାଟର୍ନ ବି ଟେରାକୋଟା ଡିଜାଇନ ଅଛେ, ଯେନ୍ଟା ମୁଇଁ ରେଡ୍ କଲର ରେ ଦେଖେଇଥିଲି ସେଟା। ଆଉ ଏଟା ବି ଗୁଟେ ଦେଖୁନ୍ ଅଛେ, ସୁମତି କଲର କୁହାଯାଏସି ଏଟାକେ। ଏତାର ପ୍ୟାଟର୍ନ ଦେଖୁନ୍, ଏଟା ଗାଉନ ପ୍ୟାଟର୍ନ ଟା। ଆଉ ଏଟା ଅଛେ ପ୍ୟାଣ୍ଟ କପଡ଼ା, ଆଉ ଏଟା ଦୁପଟ୍ଟାଟା ଆସିଯିବା ଆପଣଙ୍କର, ଦେଖୁନ୍। ତାପରେ ଆଉ ଟିକେ ଯିମା ହାଇ ରେଞ୍ଜ, ଏଟା ତ 2700 2800 ର ଦେଖିଲେ ଆପଣ। ତାପରେ ଏଟା ଗୁଟେ ଦେଖୁନ୍, ସପ୍ଟା ଡିଜାଇନ ରେ ଟେରାକୋଟା ଡିଜାଇନ ମିକ୍ସ ଅଛେ। ଦେଖୁନ୍, ଏଟା ତାର ଦୁପଟ୍ଟା ଆସିଯିବା ବ୍ଲାକ୍ ରେ ରେଡ୍ କଲର। ଆଉ ଏଟା ଦେଖୁନ୍, ଏଟା ତ ଫୋଲ୍ଡିଂ ଟା ଏନ୍ତା ହେଇଛେ, ଆପଣ ଜାନି ନାଇଁ ପାରୁଥିବେ ଏଟା କେନ୍ତା ଡିଜାଇନ ଅଛେ କହିକିନା। ଖୁଲିକିନା ମୁଇଁ ଦେଖେଇ ଦଉଛେ ତାର ଡିଜାଇନ ଟା, ଏନ୍ତା ପଡବା ଏତାର ଡିଜାଇନ। ଦେଖୁନ୍, ଏନ୍ତା ଡିଜାଇନ ରେ ପଡବା ଏଟା। ଏଟା ଅଛେ ଆପଣଙ୍କର ମାତ୍ର 3300, ହେଲା। ତାପରେ ଏଇଟା ଗୁଟେ ଦେଖୁନ୍, 3100 ପଡବା ଏଇଟା। ଗ୍ରୀନ କଲର ରେ ୟେଲୋ କଲର ପ୍ୟାଟର୍ନ ରେ ଅଛେ। ଏଇଟା ଫୁଲ ଫୁଲ ପ୍ୟାଟର୍ନ ଅଛେ ଆପଣଙ୍କର ଗାଉନ କପଡ଼ାଟା। ତାପରେ ଏଇଟା ଅଛେ ଦୁପଟ୍ଟା, ଆଉ ପ୍ୟାଣ୍ଟ ବି ୟେଲୋ ଆସିଯିବା। ଆଉ ଗୁଟେ ଏଇଟା ଅଛେ ମ୍ୟାଥମେଟିକ୍ସ ରେ, ମ୍ୟାଥମେଟିକ୍ସ ଟା ଏଇଟା ଆପଣଙ୍କୁ ପଡୁଛେ 3600 ଟଙ୍କା ଏଇଟା। ଏଇଟା ଦୁପଟ୍ଟା ଆସିଯିବା, ଆଉ ଏଇଟା ମ୍ୟାଥମେଟିକ୍ସ ତାର ଗାଉନ କପଡ଼ାଟା ମ୍ୟାଥମେଟିକ୍ସ ହେଇକିନା ଅଛେ ଏନୁ। ଏଇଟା ଗୁଟେ ଅଛେ ରାମା ଗ୍ରୀନ ରେ, ଏଇଟା ବି 3600 ପଡବା। ଦେଖୁନ୍, ଏଇଟା ରାମା ଗ୍ରୀନ ରେ ଦେଖୁନ୍, ତାର ପ୍ୟାଟର୍ନ ଟା ଦେଖୁନ୍ କେତେ ବଢିଆ ଅଛେ। ମଝି ମଝିରେ ଛୋଟ ଛୋଟ ଟେରାକୋଟା ହେଇକରି ଅଛେ, ଟିକଲି ଡିଜାଇନ ଟାଇପ ରେ ଅଛେ। ଏଇଟା ଆପଣଙ୍କର ଦୁପଟ୍ଟା ଆସିଯିବା ରାମା ଗ୍ରୀନ ରେ। ରାମା ଗ୍ରୀନ ମାନେ ଗାଉନ ଅଛେ, ଆଉ ଦୁପଟ୍ଟାଟା ବ୍ଲାକ୍ ଅଛେ। ଏଟାର କମ୍ବିନେସନ ବହୁତ ବଢିଆ ଅଛେ। ଏଟା ନାଇଁ ଭାବବେ ଯେ ତାର କଲର, ଦୁପଟ୍ଟା ଦୁଇଟା କଲର ରେ ନାଇଁ ଦେଇ କମ୍ବିନେସନ ଭଲ ନାଇଁ ଲାଗେ କହିକିନା, କିନ୍ତୁ ବହୁତ ବଢିଆ ଲାଗୁଛେ କମ୍ବିନେସନ ଟା। ଏଇଟା ଗୁଟେ ବି ଦେଖୁନ୍ ଅଫିସିଆଲ କଲର ରେ, ଏଇଟା ବି ଫୁଲ ଫୁଲ ଡିଜାଇନ ରେ ଅଛେ ଅଫିସିଆଲ କଲର। ଏଟାର ଦୁପଟ୍ଟାଟା ବ୍ଲାକ୍ ଆସିଯିବା, ଆଉ ପ୍ୟାଣ୍ଟ ଟା ବି ବ୍ଲାକ୍ ଆସିଯିବା। ଦେଖୁନ୍ ଦୁପଟ୍ଟା ଡିଜାଇନ, କେତେ ସୁନ୍ଦର ଦୁପଟ୍ଟା ଡିଜାଇନ ହେଇଛେ। ମାନେ ଏଟା ସେ ବାନ୍ଧ କାମ ଯେନ୍ କୁହାଯାଏସି, ମାନେ ବଡି ରେ ବି ଏତାର କାମ ହେଇଛେ। ଦେଖୁନ୍, ବଡି ରେ ବି ଇ ଦୁପଟ୍ଟାଟା କାମ ହେଇଛେ। ଏଟା ଇତାର ସାଙ୍ଗେ ଅଛେ। ଏ ଦେଖୁନ୍, ଇତାର ସେଟ୍ ସାଙ୍ଗେ ଇ ଦୁପଟ୍ଟା ଆପଣଙ୍କୁ ମିଲିଯିବା। ଆଉ ଏଇଟା ଗୁଟେ ଅଛେ ମ୍ୟାଥମେଟିକ୍ସ, ଆଉ ଗୁଟେ ବ୍ଲୁ କଲର ଅଛେ ମ୍ୟାଥମେଟିକ୍ସ ଡିଜାଇନ ରେ। ଦେଖୁନ୍, ଏଇଟା ବ୍ଲୁ କଲର ରେ ଆସିଯିବା ମ୍ୟାଥମେଟିକ୍ସ ଡିଜାଇନ ଟା। ବଡିଟା ପୁରା ମ୍ୟାଥମେଟିକ୍ସ ରେ ଅଛେ, ଆଉ ଦୁପଟ୍ଟାଟା ରେଡ୍ କଲର ରେ ଅଛେ, ତାର ପ୍ୟାଣ୍ଟ ବି ରେଡ୍ କଲର ଆସିଯିବା। ଏଇଟା ଆପଣଙ୍କର ପ୍ରାଇସ୍ ଅଛେ 3500 ପଡବା ଏଇଟା। ତାପରେ ଏଇଟା ଗୁଟେ ଦେଖୁନ୍, ଏଇଟା ବି ବ୍ଲୁ କଲର ପ୍ୟାଟର୍ନ ରେ, ବ୍ଲୁ କଲର ରେ ଟେରାକୋଟା ପ୍ୟାଟର୍ନ ରେ ଅଛେ। ଏଇଟା ବି ଗୋଲ ଗୋଲ ଟାଇପ ରେ ଟେରାକୋଟା ଡିଜାଇନ ଅଛେ, ଘର ଘର ଡିଜାଇନ ଅଛେ। ଦେଖୁନ୍, ଛୋଟ ଛୋଟ ଟେରାକୋଟା ଡିଜାଇନ ଅଛେ। ଏତାର ଦୁପଟ୍ଟାଟା ବି ଟେରାକୋଟା ଡିଜାଇନ ରେ ଦେଇଛେ, ରେଡ୍ ରେ ବ୍ଲୁ କଲର ଟେରାକୋଟା ଡିଜାଇନ ଅଛେ ଦେଖୁନ୍। ଇଟା ଗୁଟେ ଦେଖୁନ୍, ବ୍ଲାକ୍ କଲର ରେ ଅଛେ। ବ୍ଲାକ୍ ରେ ଟେରାକୋଟା ଡିଜାଇନ, ଘର ଡିଜାଇନ ଦେଖୁନ୍, ଗଛ୍ ଡିଜାଇନ ଅଛେ। ଟ୍ରାଡିସନାଲ ଡିଜାଇନ ଟାଇପ ରେ ହେଇଛେ ଇଟା। ଘର, ଗଛ୍, ଟେରାକୋଟା ଅଛେ। ଇଟା ଆପଣଙ୍କୁ ପଡ଼ିଯିବା 2900, ମାତ୍ର 2900 ଟଙ୍କା ପଡ଼ବା। ଇଟା ଦୁପଟ୍ଟା ଆସିଯିବା ତାର, ଆଉ ଇଟା ବି ରେଡ୍ କଲର ପ୍ୟାଣ୍ଟ ଆସିଯିବା। ଇଟା ଗୁଟେ ଦେଖୁନ୍, 2900 ଅଛେ। ଇଟା ଗୁଟେ ବହୁତ ବଢ଼ିଆ କମ୍ବିନେସନ ରେ ଅଛେ, ରେଡ୍ ରେ। ଇଟା ବିସ୍କୁଟ କଲର କୁହାଯାଏସି ଇଟାକେ, ବିସ୍କୁଟ କଲର। ତାର ବ୍ଲାକ୍ କଲର ପ୍ୟାଣ୍ଟ ଆସିଯିବା ଆଉ ବ୍ଲାକ୍ ରେଡ୍ ଦୁପଟ୍ଟା ଆସିଯିବା। ଦେଖୁନ୍, ତାର ପ୍ୟାଟର୍ନଟା କେତେ ସୁନ୍ଦର, ଫୁଲ ଫୁଲ ପ୍ୟାଟର୍ନ ହେଇଛେ। ଇଟା ଟିକେ ବହୁତ ମାନେ ସେ ଟିକଲି ସପ୍ଟା ଯେନ୍ କୁହାଯାଏସି, ଟିକଲି ସପ୍ଟାରେ ବକ୍ସ ବକ୍ସ ଡିଜାଇନ ରେ ଫୁଲ ଡିଜାଇନ ହେଇଛେ। ଦେଖୁନ୍ ପ୍ୟାଟର୍ନଟା, ଜୁମ୍ କରିକିନା ଟିକେ ଦେଖେଇ ଦଉନ୍ ପ୍ୟାଟର୍ନଟା। ଦେଖି ଦଉନ୍ ପ୍ୟାଟର୍ନ କେତେ ବଢ଼ିଆ ହେଇଛେ। ଇତାର ପ୍ରାଇସ୍ ଟା ତ ଆପଣ ଜାନିଥିବେ ମାର୍କେଟ ରେ କାଣା ଅଛେ। ଆଉ ଆମର ନିଶିତା ହ୍ୟାଣ୍ଡଲୁମ୍ ରେ ଅଛେ ଏଇଟା ମାତ୍ର 5600। ଇତାର ଦୁପଟ୍ଟା ଅଛେ ବ୍ଲୁ ରେ ରେଡ୍ କଲର କମ୍ବିନେସନ, ଆଉ ପ୍ୟାଣ୍ଟ ଆସିଯିବା ରେଡ୍ କଲର, ଆଉ gown white, blue, red combination ଅଛେ। ଇଟା ଗୁଟେ ଦେଖୁନ୍, ରେଡ୍ କଲର ରେ ଫୁଲ ଫୁଲ ଡିଜାଇନ ଅଛେ। ଇଟା 3600 ଅଛେ ଦେଖୁନ୍। ଇଟା ପ୍ୟାଣ୍ଟ ଆସିଯିବା, ଆଉ ଇଟା ଦୁପଟ୍ଟା ଆସିଯିବା, ପୁରା ବ୍ଲାକ୍ କଲର ଦୁପଟ୍ଟା ଅଛେ, ଚଉଡ଼ା ବର୍ଡର ଅଛେ, ଆଉ ବଡିଟା ପୁରା ପ୍ଲେନ୍ ଅଛେ। ଇଟା ସେ ଉତ୍କଳ ଲକ୍ଷ୍ମୀ ଯେନ୍ କୁହାଯାଏସି, ଇଟା ଛୋଟ ଛୋଟ ଉତ୍କଳ ଲକ୍ଷ୍ମୀ ଆଏ। ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନଟା ବଡ଼ ବଡ଼ ଆଏସି, ଇଟା ଛୋଟ ଉତ୍କଳ ଲକ୍ଷ୍ମୀ ଆଏ। ଦେଖୁନ୍, ଇଟା ପ୍ୟାଟର୍ନ ଦେଖୁନ୍, ଇଟା ବି ସେଇ ମାନେ ସିଧା ବନବା, ଇଟା ଏନ୍ତା ବନବା, ଏନ୍ତା ନାଇଁ ବନେ। ତାର ପ୍ୟାଟର୍ନଟା ଏନ୍ତା ଅଛେ, ତାର ପ୍ୟାଟର୍ନଟା ଏନ୍ତା ଅଛେ। ଆଉ ଏଟା ଗ୍ରୀନ କଲର, ଗ୍ରୀନ ବ୍ଲାକ୍ ଦୁପଟ୍ଟା ଅଛେ। ଭିଡିଓ କେ ଭଲସେ ଦେଖୁନ୍, ଏଣ୍ଡ ତକ୍ ଦେଖୁନ୍, ଆପଣ ଜାନବେ କାଣା ଡିସକାଉଣ୍ଟ ଅଛେ, କାଣା ଅଛେ ଯେ। ହେଲା, ଏଇଟା ଗୁଟେ ଦେଖୁନ୍, ଟେରାକୋଟା ପ୍ୟାଟର୍ନ ରେ ଅଛେ, ଟିକଲି ଡିଜାଇନ ସପ୍ଟାରେ ଅଛେ। ଏଟା 4600 ଅଛେ। ଆଉ ତାର ଦୁପଟ୍ଟା ବି ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ମାନେ ରେଡ୍ କଲର ରେ ବ୍ଲୁ କଲର ପ୍ୟାଟର୍ନ ଅଛେ, ବ୍ଲୁ କଲର ରେ ସପ୍ଟା, ଟିକଲି ସପ୍ଟା ଡିଜାଇନ ଅଛେ। ଦେଖୁନ୍ ବର୍ଡରଟା, ଏତାର ବଡି ପ୍ୟାଟର୍ନ ଏନ୍ତା ରହବା। ଦେଖୁନ୍, ଏଟା ଗୁଟେ ମେହେନ୍ଦି କଲର ରେ ଅଛେ, 3500 ଅଛେ। ଦେଖୁନ୍ ଏତାର ପ୍ୟାଟର୍ନ, ଆଉ ଏଟା ଦୁପଟ୍ଟା ଆସିଯିବା, ପ୍ୟାଣ୍ଟଟା ରେଡ୍ କଲର ଅଛେ। ଏଟା ଗୁଟେ ରେଡ୍ ବ୍ଲାକ୍ ରେ ଅଛେ, ଦେଖୁନ୍। ଏଟା ଫୁଲ ଫୁଲ ଡିଜାଇନ ରେ ଅଛେ, ମଝିରେ ଗୁଟେ ପ୍ୟାଟର୍ନ ଟେ ଅଛେ। ଏଟା ବ୍ଲାକ୍ କଲର ରେ ମଝି ପ୍ୟାଟର୍ନ ପଡବା, ଆଉ ଏଟା ଉପର ସାଇଡ ତଲ ସାଇଡ ପଡବା, ଆଉ ଏଟା ଦୁପଟ୍ଟା ଆସବା କାମ ବାଲା। ଏଟା ମାନେ ସବୁ, ଏଟା ଯେନ୍ଟା ମୁଇଁ ଲାଇଟ୍ କଲର ଦେଖଉଛେଁ, ସବୁ ଅଫିସିଆଲ ପ୍ୟାଟର୍ନ ରେ ଅଛେ। ଦେଖୁନ୍, ଏଟା ଗୁଟେ ଫୁଲ ଫୁଲ ଡିଜାଇନ ରେ ଅଛେ, ଏଟା 3500 ପଡବା। ଆଉ ଏତାର ଦୁପଟ୍ଟାଟା ବି ଦେଖୁନ୍ କେତେ ବଢ଼ିଆ, ବ୍ଲାକ୍ କଲର ରେ ମେରୁନ୍ କଲର କମ୍ବିନେସନ ରେ ଅଛେ। ଆପଣ କିଛି ଫଙ୍କସନ ରେ ବି ଏଟା ପିନ୍ଧି ପାରବେ। ଆଉ ଏଇଟା ଦେଖୁନ୍, ରେଡ୍ କଲର ଦୁପଟ୍ଟା ଅଛେ। ଏଇଟା ଗୁଟେ ପର୍ପଲ କଲର ରେ ଅଛେ। ଦେଖୁନ୍, ପର୍ପଲ ରେ ଲାଇଟ୍ କଲର ପ୍ୟାଟର୍ନ ରେ ଅଛେ। ଦେଖୁନ୍, ମଝିରେ ଟେରାକୋଟା ଡିଜାଇନ ଅଛେ, ଚକ୍ର ଚକ୍ରର ଟେରାକୋଟା ଅଛେ। ଏଇଟା 3400 ପଡବା। ଆଉ ଇତାର ଦୁପଟ୍ଟାଟା ଅଛେ ପର୍ପଲ ରେ ବ୍ଲାକ୍। ଏଇଟା ଗୁଟେ ଅଛେ ପର୍ପଲ କଲର ର, ଏଇଟା ପୁରା ଡାର୍କ ପର୍ପଲ ଅଛେ, ବଡିଟା ବି ପୁରା ପର୍ପଲ, ପୁରା ପର୍ପଲ ଆସିଯିବା। ଏଇଟା ବି 3400 ଅଛେ। ଏତାର ମାନେ ଦୁପଟ୍ଟାଟା ବ୍ଲାକ୍ ରେ ଆପଣଙ୍କର ପର୍ପଲ ଆସିଯିବା। ଆପଣ ତ ଦେଖିଲେ ଡ୍ରେସ ପିସ୍ ର କଲେକ୍ସନ ମାନେ, କେନ୍ତା କେନ୍ତା କଲେକ୍ସନ ଅଛେ ଆପଣ ଜାନି ପାରଲେ, ପ୍ରାଇସ୍ କାଁ କାଣା ଅଛେ ଆପଣ ଜାନି ପାରଲେ। ଦେଖୁନ୍, କଲେକ୍ସନ ତ ବହୁତ ସାରା ଅଛେ, ମାନେ ସବୁ ଭେରାଇଟିର କଲେକ୍ସନ ମାନେ ଅଛେ। ସିଲେକ୍ଟିଭ ଯେନ୍ଟା ମୁଇଁ ରଖିଥିଲି ସେଟା ତ ଆପଣଙ୍କୁ ମୁଇଁ ଦେଖେଇଦେଲି। ମୁଇଁ ଯେନ୍ ଡିସକାଉଣ୍ଟ ର କଥା କହିଥିଲି ସେଟା ସବୁ ମାନେ 2000 ଉପରେ ଯେତେ ବି ଡ୍ରେସ ପିସ୍ ଅଛେ ସେନୁ ସବୁଥିରେ 100 ଲେସ୍ ଅଛେ। ଏଇଟା ହେଲା ନ୍ୟୁ ଇୟର, ମାନେ ନ୍ୟୁ ଇୟର ସ୍ପେସିଆଲ ଡିସକାଉଣ୍ଟ। ତାପରେ ଆପଣ ଫେର୍ କେନ୍ ଭିଡିଓ ଆମେ କେନ୍ ମାନେ ଭେରାଇଟି ଧରିକି ଆସମୁ, ଆପଣ କମେଣ୍ଟ ରେ ଜଲଦି ଜଲଦି, ମାନେ କମେଣ୍ଟ ବକ୍ସ ରେ ଜଲଦି ଜଲଦି କମେଣ୍ଟ କରୁନ୍, ସେ ଭିଡିଓ କେ ଆମେ ଫେର୍ ଥରେ ନେଇକିନା ଆସମୁ। ଜୁହାର। ଆଉ ଏତ୍କିରେ ମୁଇଁ ଭିଡିଓ ଏଣ୍ଡ କରୁଛେଁ। ଜଲ୍ଦି ଜଲ୍ଦି ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍ ଆଉ ବହୁତ ବହୁତ ମାତ୍ରାରେ ସେୟାର କରୁନ୍। ଜୁହାର।